ଦୋସ୍ତ, ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଅରୁଣ ଭିଲେଜ୍ ଲାଇଫ୍‌କେ। ତ ଏଇଟା ଆମେ ଟିଟଲାଗଡ଼ ଯାଉଛୁଁ, ତକ ଏଇଟା ଘାସାନି, ଟିଟଲାଗଡ଼ ଗାଁ ପାଖେ ପାଖେ ଗୋଟେ ମିଲସି। ସୁମନ ଡେୟାରୀ ଫାର୍ମ। ସୁମନ ଡେୟାରୀ ଫାର୍ମକେ ଆମେ ଯାଉଛୁ, ଏଇଟା ଘାସାନି ଲଗେଇବା ଲାଗି, କାଲି ଲଗେଇବୁ। ଯେ ତୋର କାମ କାଣା? ତୁଇ କାଁ କରସୁ? ମୋର୍ କାମ କ୍ଷୀର କାଢ଼ସି ମୁଇଁ, ଭବାନୀପାଟଣା କ୍ଷୀର ନେସି ସକାଲେ। ଗାଈମାନଙ୍କର ଖାନା ପିନା ସବୁ ବୁଝସି, ତାଙ୍କର ହାଲଚାଲ ସବୁ ବୁଝସି। ତ କାମ କରିବାର କେତେ ଦିନ ହେଲା ତବେ? ମତେ କାମ କରିକିନା ମତେ 2 ବର୍ଷ ହେଇଗଲା। 2 ବର୍ଷ ହେଲା? ହଁ, ମତେ 2 ବର୍ଷ ହେଇଗଲା। ଏ ଭବାନୀପାଟଣାରେ କେତେ ଟଙ୍କା ଅଛି ଲିଟର? ଭବାନୀପାଟଣାରେ କ୍ଷୀର 45 ଟଙ୍କା, 50 ଟଙ୍କା ଅଛି, ସତ୍ କଥା କହେବାକେ ଗଲେ। ତୁଇ ହୋମ୍ ଡେଲିଭରି ଦଉଛୁ କି ଏଟା ହୋଟେଲରେ କି? ନାଇଁ, ହୋଟେଲରେ ନାଇଁ, ଏଟା ହୋମ୍ ଡେଲିଭରି ଦଉଛେଁ ଘର ମାନକୁ। ମାର୍କେଟନେ କାଣା ଡିମାଣ୍ଡ ଅଛି? ଡିମାଣ୍ଡ ବୋଇଲେ ସବୁ ଲୋକ୍ ତ ଭଲ୍ କ୍ଷୀର ଏକା ଖୋଜୁଛନ୍, ପୁରାପୁରି ଭଲ୍ କ୍ଷୀର। ସବୁ ଲୋକ୍ ପୁରା ଭଲ୍ କ୍ଷୀର ଏକା ଖୋଜୁଛନ୍, କାଏଁ କି ଖରାପ କ୍ଷୀର କିଏ ବି ନାଇଁ ପିଇବାର୍ ନା, ସବୁ ଲୋକ୍ ଜାଣି ପକାଲେ ନା। ତ ଖରାପ କ୍ଷୀର ଦେଲେ ସେମାନେ ପିଇଲେ ବୋଲେ ଜାଣି ପକଉଛନ୍ ନା, କାଏଁ କି ସର୍ ଫର୍ କିଛି ନାଇଁ ବସେ ଏନ୍ତି କ୍ଷୀର ଖରାପଟା ଦେଲେ। ତ ମାର୍କେଟନେ ସେନ୍ତା ଡିମାଣ୍ଡ ଅଛି, ଭଲ୍ କ୍ଷୀର ଦିଅ ଆଉ ପଇସା ନିଅ, ସବୁ ଲୋକର କହେବା କଥା ସେଟା। କ୍ଷୀର ବାଗନି ମାନେ କେବେ ନାଇଁ। ଫ୍ୟାଟ୍ ଦେଖସନ୍ ଟିକେ ନାଇଁ କି? ଫ୍ୟାଟ୍ ଦେଖସନ୍। କ୍ଷୀର ଯେନ୍ତା ମାନେ ମୋଟା ହଉଛି କି ପତଲା ହଉଛି, ତାଙ୍କର ସେ ସର୍ ସାଙ୍ଗେ, ତାଙ୍କେ ଆକ୍ଚୁଆଲି ସର୍ ସାଙ୍ଗେ ଏକା ମତଲବ। ସର୍ କେନ୍ତା ପଡୁଛି, ସର୍ ନା ଏକା ସେମାନକେ ମତଲବ ସେଟା। ସର୍‌ଟା ପଡ଼ିଗଲା ବୋଲେ ସେମାନେ ଜାଣି ପାରବେ ଯେ ଆକ୍ଚୁଆଲି ଭଲ୍ କ୍ଷୀର। ଓହୋ, ସର୍ ପଡ଼ଲା ବୋଲେ ସେମାନେ ବୁଝି ପାରୁଛନ୍ ଯେ ନାଇଁ କି ଭଲ୍ କ୍ଷୀର ବୋଲିକରି। ଆଉ ସର୍ ଯଦି ନାଇଁ ପଡ଼ଲା ବୋଲେ ସେମାନେ ଜାଣୁଛନ୍ ଯେ ପତଲା କ୍ଷୀର ବୋଲିକରି। ହଁ, ଡେଲି କ୍ଷୀର ପିଉଛନ୍ ତ ଜାନବେ ନା ଏଟା। ଓହୋ, ସେମାନେ ଡେଲି କ୍ଷୀର ପିଇବା ଲୋକ୍ ଜାନି ପକାବେ ନା ହେଲା। ଅଟୋମେଟିକ୍ ଜାନବେ ନା କ୍ଷୀର ଭଲଟା ସେ ଦଉଛେ କି ସେ ଖରାପଟା ସେ ଦଉଛେ, ଜାନି ପକାବେ ନା। ଓକେ। ସେ ହିସାବରେ ସେମାନେ ମାଗସନ୍। ହଁ, ସେ ହିସାବରେ ସେମାନେ ମାଗସନ୍। ପଇସା ପତର ଭଲସେ ମିଲି ଯାଇସି କେଁ? ହଁ, ପଇସା ପତରନେ ପ୍ରୋବ୍ଲେମ୍ ନାଇଁ ହୁଏ, ପୁରାପୁରି। ତାରିଖ ଭିତରେ ତମକେ ପଇସା ଦେଇ ଦଉଛନ୍? ମତେ ମୋରଟା 7 ତାରିଖ ନେ ମୋରଟା କମ୍ପ୍ଲିଟ୍ ହେଇଯାଏସି ପଇସା ମୋରଟା। କଲେକ୍ସନ୍ ସବୁ। 7 ତାରିଖ ଭିତରେ କମ୍ପ୍ଲିଟ୍ ହେଇଯାଏସି। ହଁ, 7 ତାରିଖ ଭିତରେ ମୋର୍ ସବୁ କଲେକ୍ସନ୍। ହଁ। 1 ତାରିଖରୁ ଷ୍ଟାର୍ଟ କରସନ୍ ନା ପଇସା ପତର ଦେବାଟା। ହଁ। ଆର୍ ଆଡଭାନ୍ସ ପତର ଏନ୍ତା? ହଁ, ଆଡଭାନ୍ସ ପତର ଯଦି ଜରୁରତ ଥିବା ବୋଲେ କାହାକେ ମାଗଲେ ଦେସନ୍। ପଇସା ପତର ଲାଗି ଏନ୍ତା ନାଇଁ ହିଚକିଚାହନ୍ କିଏ ବି। ତ ଏବେ ଆମେ ପହଞ୍ଚି ଯାଇଛୁ ସୁମନ ଡେୟାରୀ ଫାର୍ମ, ତାଙ୍କର ସେ ଯେନ୍ ଘାସ ଫିଲ୍ଡକେ। ଆଉ କେତେଟା ଷ୍ଟିକ୍ ନେଇକରି ଯିବି ଇନୁ। ଆଉ ଫାର୍ମିଂ ଲାଗି ଘାସଟା ବହୁତ ଇମ୍ପୋର୍ଟାଣ୍ଟ ଭାଇ। ଘାସ ଲଗେଇ, ଯିଏ ବି ଯଦି ଫାର୍ମ କରବି ବୋଲି ଭାବୁଛନ୍, ଷ୍ଟାର୍ଟ କରିବି ବୋଲି ଭାବୁଛନ୍ ବୋଇଲେ ମୁଇଁ ତ ଆପଣ ମାନକେ ଏଇଟା କହୁଛେ ଯେ ଫାର୍ଷ୍ଟ ଘାସ ଯଦି ହେଇପାରୁଛେ, ନିଜର ଜାଗା ଅଛି, ଯଦି ପାଣି ସୁବିଧା ଅଛି ବୋଇଲେ ଘାସ ଲଗନ୍, ଘାସ ଫାର୍ଷ୍ଟ ଲଗନ୍ ଆଉ ତାପରେ ମାନେ ଗାଈ କିଣବେ ବୋଲିକରି ମୁଇଁ ସଜେଷ୍ଟ କରିବି। ଆପଣ ଗୋଟେ ସକ୍ସେସ୍ ଫାର୍ମରକେ ଗୋଟେ ଥର ବୁଝି ଦେଖନ୍, କଥା ହେଇ ଦେଖନ୍ ଯେ ମତେ ଡେୟାରୀ ଫାର୍ମ କରବାର ଅଛି ବୋଲିକରି। ମୁଇଁ 100% ଦଉଛେ, ସେମାନେ ଫାର୍ଷ୍ଟ ସଜେଷ୍ଟ ଇଟା କରବେ ଯେ ନିକେ ଆପଣ ଯଦି ଘାସ ଲଗନ୍ ଯଦି ହେଇପାରୁଛେ ବୋଇଲେ ବୋଲେ। ଏବେ ଦେଖ, ଯଦି ଆପଣ ଯଦି ଫାର୍ମ ଷ୍ଟାର୍ଟ କରି ବୋଲୁଛନ୍ ବୋଲେ ବିନା ସେଡ୍‌ରେ ବି ଆପଣ ଫାର୍ମ ଷ୍ଟାର୍ଟ କରିପାରବେ, ହେଲା। ସେଡ୍ ନାଇଁ ହେଲେ ବି କେନ୍ ପିଆଲ ଛାଉଣି ଟିକେ ବନେଇଦେବେ, ଆଉ ସେମାନକେ ରଖବାର୍ ଲାଗି ସୁବିଧା ହେଲା ବୋଲେ ବନେଇ ପାରବେ। ଯଦି ଘାସ ନାଇଁ ହେଲା ବୋଲେ ଆପଣକେ ଟିକେ ପ୍ରୋବ୍ଲେମ୍ ହେଇପାରେ, ହେନ୍ତା କିଛି ନାଇଁ ସେ ଯେ ନାଇଁ କରି ହୁଏ ବୋଲିକରି ନାଇଁ କହେବାର୍। ହେଦେ ଆମେ ନାଇଁ କରୁଛୁ କାଏଁ? ମତେ 2.5-3 ବର୍ଷ ହେଇଗଲା ନା, ମୁଇଁ ନାଇଁ କରୁଛେ କାଏଁ ହେନ୍ତା କରି? ତ ହେ କଥା ନାଇଁ ସେ। ଘାସ ଅଛେ ବୋଇଲେ ନିକେ ଆପଣ 50% ଫ୍ରି ହେଇପାରବେ, ବୁଝିପାରିଲେ କି ନାଇଁ? ଏବେ ଯେନ୍ ଦିନ ଗୁଟେରେ ଆପଣ ଯଦି ସେ 7 ଘଣ୍ଟା, 8 ଘଣ୍ଟା ଯେନ୍ ମେହନତ କରୁଛନ୍, ତମକେ ହେତ୍କି ମେହନତ କରବାକେ ନାଇଁ ପଡ଼େ। ସକାଲେ 2 ଘଣ୍ଟା କାମ କରବେ, ଉପରବେଲା 2 ଘଣ୍ଟା କାମ କରବେ, ଅତି ବେଶୀରେ 2 ଘଣ୍ଟା ବି, ହଁ, 2 ଘଣ୍ଟା ବି ଅଧିକ କହୁଛେଁ, ହେଲା। 2 ଘଣ୍ଟା କାମ କର, ସକାଲେ 2 ଘଣ୍ଟା କର, ସନ୍ଧ୍ୟାରେ 2 ଘଣ୍ଟା କାମ କଲେ ବୋଲେ ସରଲା କାମ। ଆଉ ଗୁଟେ ଜିନିଷ୍ କାଣା ଅଛି କି ନାଇଁ, ସବୁ ଗାଁରେ ସମାନ ଜାଗା ନାଇଁ ଥାଏ, ଯେନ୍ଟା ଗାଈମାନେ ଚରବା ଲାଗି ସମାନ, ମାନେ ସବୁ ଗାଁରେ ଜାଗା ନାଇଁ ଥାଏ। ଆଉ ଯେନ୍ ଗାଁରେ ଯଦି ଜାଗା ଅଛି ବୋଲେ ତ ବହୁତ ବଢିଆ, ଓଲ୍ ଗୁଟେ ତମେ ବାହାରେ ଛାଡବ ଆଉ ଓଲ୍ ଗୁଟେ ତମେ ଘରେ ବାନ୍ଧି କରି ରହିବ ବୋଲେ ତାଙ୍କର ହେଲ୍ଥ ବଢିଆ ରହେବା, ବହୁତ ବଢିଆ ରହେବା। ତାଙ୍କର ଏକ୍ସରସାଇଜ ସଦାବେଳେ ରହିଥିବା, ବାହାରେ ବି ବୁଲବେ ସେମାନେ, ବାହାରେ ଟିକେ ବୁଲବା ଲାଗି ତ ତାଙ୍କର ହେଲ୍ଥ ବହୁତ ବଢିଆ ରହିପାରବା, ବୁଝିପାରିଲେ କି? ଆଉ ଏବେ ଆମେ ଘର୍ ପହଞ୍ଚି କରି ଏଟା ନେକ୍ସଟ ଡେରେ ଏଟା ଘାସ ଲଗାଇବା ଷ୍ଟାର୍ଟ କରିଦେଲୁ। ଆଉ ମଝିରେ ମୁଇଁ ଏଟା ତ, ମୁଇଁ ଦୁଇଟା ଜାଗାରୁ ଘାସ ଆନିଛେଁ। ଆମର ଯେନ୍ ସୁମନ ଡେୟାରୀ ଫାର୍ମରୁ ବି ଘାସ ଆନଲି, ଆଉ ଯେନ୍ଟା କି ଆମର କୋକସରାରୁ ଗୋଟେ ସାର୍ ଅଛନ୍, ସେମାନେ ତାଙ୍କର ଅଇଲି ଗାଁର, ସେମାନେ ବି ଘାସ ଲଗେଇଥିଲେ, ତାଙ୍କର ଫାର୍ମ ଥିଲା। ତ ସେମାନର ବି ମଝିରେ ତାଙ୍କର ଫଟୋ ଭିଡିଓ ଦେଖିଥିଲି ଯେ ସେମାନର ବି ଗୋଟେ ଅଲଗା ତାଙ୍କର ଯେନ୍ ଘାସର ଯେନ୍ ଘାସ ଗୋଟେ ଅଲଗା ଭେରାଇଟି ଦିଶୁଥିଲା, ଯେନ୍ଟା କି ମକା ଗଛ ଭଳିଆ ଦିଶୁଥିଲା। ତ ହେଥିର୍ଲାଗି ସାର୍କେ ବି ମଝିରେ, ସେମାନେ ଆମର କଣ୍ଟାକ୍ଟରେ ଅଛନ୍, ତ ଫୋନ୍ କରିଥିଲି ଆଉ ସାର୍ ଘାସ ପଠେଇ ଦେଇଥିଲେ। ଆଉ ଆଜି ବସ୍ରେ ଆସିଥିଲା ଏଇଟା ବସ୍ତେ ଆଉ ଅଧା ଏମିତି ପଠେଇ ଦେଇଥିଲେ ଏଇଟା। ତ ଆଜ୍ଞା, ଆପଣଙ୍କୁ ବହୁତ ବହୁତ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆପଣ ମୋର୍ ଲାଗି ଏତେ ଇଏ କଲେ। ଆଉ ଆକ୍ଚୁଆଲି ଆଉ ଗୁଟେ ଜିନିଷ୍ କାଣା ଜାନିଛ ନା ଆଜ୍ଞା, ମୁଇଁ ପଇସା ବି ନିଅ ବୋଲୁଥିଲି, ମାନେ ପଇସା ବି ଦଉଥିଲି, ମନା କଲେ ଆଜ୍ଞା। ଆଉ କାଣା ଏଇଟା ଲାଗି ପଇସା ଦେବ ବୋଇଲେ। ଆଉ ତ ଘାସ ଆକ୍ଚୁଆଲି ବହୁତ ପ୍ରକାରର ଅଛେ, ଆକ୍ଚୁଆଲି ଘାସ ମୁଇଁ ଟିକେ ଚିହ୍ନି ନାଇଁ ପାରବାର୍। ଆଉ ଆମର ଯେନ୍ଟା କି ବହୁତ ମାନେ କେତେ ପ୍ରକାର ଅଛେ, ହେଟା ବି ନାଇଁ ଜାନବାର୍ ମୁଇଁ। ଆମର ସେ ବାଂଲାଦେଶୀ ହାଫ ରେଡ୍ ଅଛେ, ଅଷ୍ଟ୍ରେଲିଆନ ରେଡ୍ ଅଛେ, ଇଣ୍ଡୋନେସିଆ ଅଛେ, ଆଫ୍ରିକା ଅଛେ, ଜେଣ୍ଟ ଅଛେ, ଆଉ ସ୍ମାର୍ଟ ନେପିୟର ଅଛେ, ସୁପର ନେପିୟର ଅଛେ, ହାଇବ୍ରିଡ ନେପିୟର ଅଛେ, ବହୁତ ଗୁଡ଼ା ଏନ୍ତା ଘାସ ଅଛେ, ଯେନ୍ଟା କି ମୁଇଁ ଏବେ ତକ୍ ବି ଘାସର ହେତ୍କି ନାଇଁ ଚିହ୍ନବାର୍ ତା। ତ ହେଥିର୍ ଲାଗି ମୁଇଁ ଆମର୍ ଇ ଜାଗାରେ ମାନେ 1 ଏକରରେ ଚାର୍ ପାଞ୍ଚଟା ଭେରାଇଟି ଲଗେଇବାର ପ୍ଲାନ୍ ଅଛେ। ତ କେତେ ଭେରାଇଟି ଆମର୍ ଆଡ଼େ ମିଲବା ଯେ ସେଟା ନାଇଁ କହିପାରେ, ବଟ୍ ନାଇଁ ହେଲେ ବି ଅନଲାଇନରୁ ମଗେଇ କରି ବି ଲଗେଇବାର ପ୍ଲାନ୍ ଅଛେ। ତ ଏବେ କାଣା ହେଲା କି ନି, ଏବେ ଇଟା ମୁଇଁ କାଣା ଭାବୁଛେ କି ନି, ୱାନ୍ସ ଗୁଟେ ଥର ଘାସ ଉଠି ଯାଉ, କାଁ କରି ବର୍ଷା ଦିନ ଆସିଗଲା ନା, ତ ଟାଇମ୍ ନାଇଁ ନା ଆମର୍ ଆଡ଼େ ଚରବା ଲାଗି ବି ହେତ୍କି ଏରିଆ ନାଇଁ ନା, ଯେନ୍ଟା କି ସ୍ପେସ୍ ନାଇଁ ନା ଆମର୍ ଆଡ଼େ। ତ ହେଥିର୍ ଲାଗି ଶୀଘ୍ର ଟିକେ ଘାସ ଯଦି ହେଇଗଲା ବେଲେ, ଆମକେ ଗୁଟେ ଥର ରନିଂ ହେଇଗଲା ବେଲେ, ସେନୁ ଆମେ ଘାସ ଭେରାଇଟି ଅଲଗା ଅଲଗା କରି ବି ଲଗେଇ ପାରମା। ମଝିରେ ଆଣିକରି ରୁପଲେ ବି ହେବା, ହେନ୍ତା କିଛି ନାଇଁ ସେ। ତ ଇଟା ଦେଖି ପାରୁଥିବ ମୋରଟା, ଇଟା ଚଉଡ଼ାଟା ଅଛେ ମୋରଟା 100 ଫୁଟ ଖଣ୍ଡେ ଅଛେ, ଯେନ୍ଟା କି ଗୁଟେ ଲାଇନଟା ଏକା 50ଟା ଷ୍ଟିକ୍ ଭାଗୁଛେ, ହେଲା, ଗୁଟେ ଲାଇନରେ 50ଟା ଷ୍ଟିକ୍ ଭାଗୁଛେ। 50ଟା ଷ୍ଟିକ୍ ବୋଇଲେ ଆମକେ 1 ଏକରରେ ଯଦି ରୁପବା ଲାଗି, ଆମର୍ ଇ କ୍ଷେତ୍ରେ ରୁପବା ଲାଗି ହେଲେ କମ୍ ସେ କମ୍ ବି 3000 ଷ୍ଟିକ୍ ଲାଗବା, ସିଙ୍ଗଲ ସିଙ୍ଗଲ ଯଦି ରୁପମା। ଏନ୍ତା ଆମେ ଇଟା ଯେନ୍ ଦେଖି ପାରୁଥିବ, ଆମେ ଯେନ୍ଟା ସିଙ୍ଗଲ ସିଙ୍ଗଲ ରୁପୁଛୁ, ସିଙ୍ଗଲ ସିଙ୍ଗଲ ରୁପଲେ ବି ନିକେ ଆମକେ ଇ ଗୁଟେ ଜାଗାରେ 3000 ଖଣ୍ଡେ ଷ୍ଟିକ୍ ଲାଗବା। ତ ବହୁତ ବଡ଼ ଏରିଆ ଅଛେ, ମୋର୍ ହିସାବେ 15-17ଟା ଗାଈ ବଡ଼ ବଡ଼ଟା ହେଇକରି ତାର୍ ଛୁଆ ପିଲା ବି ହେଲେ ବୋଇଲେ କମ୍ ସେ କମ୍ ବି 30ଟା ଖଣ୍ଡେ ଛୋଟ ବଡ଼ ଯଦି ମିଶିକରି ରହେଲେ ବୋଇଲେ ବି ନିକେ ପ୍ରୋବ୍ଲେମ୍ ନାଇଁ ନା, ଜାଗା ବହୁତ ସଫିସିଏଣ୍ଟ ଅଛେ। ଆଉ ମତେ ହେନ୍ତା ଲାଗୁଛେ। ତ ଦେଖୁଁ, ଘାସ ହେଲା ପରେ ଏକା ବୁଝି ହେବା କେତେ ଘାସ ଆକ୍ଚୁଆଲି, ଘାସ କେନ୍ତା କାଣା ଅଛେ। ତ ଆମର୍ ଆଡ଼େ ଘାସ ବିକ୍ରି ନାଇଁ ହୁଏ, ଯେନ୍ ଟାଉନ ଆଡ଼େ, ଟାଉନ ଏରିଆ ମାନକେ ଘାସ ବିକ୍ରି ହେବା। ତ ଆମେ ଘାସ ତ ବିକବାର ଏମରେ ନାଇଁ ନା, ଫିର୍ ବି ମାନେ ଆମର୍ ଆଡ଼େ କିଏ ନାଇଁ ବିକଣନ୍, କାଁ କରି ଫାର୍ମ ନାଇଁ ନା ଆମର୍ ଆଡ଼େ। ଯେନ୍ ଫାର୍ମ ମାନେ ଅଛେ ବୋଲେ ସେମାନେ ଯଦି କିଣବେ ବୋଲେ ପାରବେ, କାଁ କରିକି ମ୍ୟାନେଜମେଣ୍ଟ ଲାଗି, ମାନେ ଯିଏ ଯଦି ଘରେ ରଖିଛନ୍ ସଦାବେଳେ ବାନ୍ଧି କରି ରଖବାଟା ବୋଲେ ରଖି ପାରବେ। ଆଉ ବାକି ମୁଇଁ ଆକ୍ଚୁଆଲି ଭବାନୀପାଟଣାରେ ମାନେ ଫାର୍ମ ଅଛେ, ବହୁତ ବହୁତ ଗୁଡ଼ା ଫାର୍ମ ଅଛେ ଭବାନୀପାଟଣା ଟାଉନରେ, ବହୁତ ବହୁତ ଗୁଡ଼ା ଫାର୍ମ ଅଛେ, ବୁଝଲେ କି ନି? ଏନ୍ତା 10ଟା 12ଟା ରଖବାଟା ତ ବହୁତ ଗୁଡ଼ା ରହୁଛନ୍। ଯେ ମାନେ ଘରେ ଘରେ ରଖସନ୍, HF ମାନେ ରଖୁଛନ୍, ଭଲ୍ ଭଲ୍ ବ୍ରିଡ୍ ଓଟା ମାନେ ରଖିଛନ୍, ଯେନ୍ଟା କି ଜର୍ସି ମାନେ ବି ଯଦି ରଖିଛନ୍ ବୋଇଲେ ନିକେ 15 ଲିଟର, 17 ଲିଟର ଏନ୍ତା ଟା ମାନେ ରଖିଛନ୍, ମୁଇଁ ଦେଖିଛେଁ। ଆଉ ବହୁତ ରଖିଛନ୍ ଭିତରେ ଭିତରେ ଫାର୍ମ, ହେଲେ ବାହାରକେ ନାଇଁ ଛାଡ଼ନ୍। ସଦାବେଳେ ସବୁ ଲୋକ୍ ଘାସ ମାନେ ଏନ୍ତା ପିକଅପ୍ ମାନେ କେନ୍ତା ସେମାନଙ୍କର ଜାଗାରୁ ଘାସ ମାନେ ଲଗେଇଛନ୍, ମକା ମାନେ ଲଗେଇଛନ୍, ପିକଅପ୍ ରୁ ଆଣିକରି ଟ୍ରିପ୍ ଟ୍ରିପ୍ ଆଣିକରି ସେମାନକେ ଦଉଛନ୍। ତ ବହୁତ ଗୁଡ଼ା ଏନ୍ତା ମୁଇଁ ଦେଖେଇବି ମଝିରେ, ଯେନ୍ଟା କି ଆମର ଗୁଟେ ଭବାନୀପାଟଣାର ବଡ଼ ଫାର୍ମ ଗୁଟେ ଦେଖେଇଥିଲି, ଯେନ୍ଟା ଜଷ୍ଟ ବ୍ଲଗିଂ ହିସାବେ ବନେଇଥିଲି, ମୁଇଁ ଆପଣମାନକେ ଦେଖେଇଥିଲି। ତ ସେନର୍ ଫୁଲ୍ ଭିଡିଓ ନେଇ ଦେବାର୍, ମୁଇଁ ଦେବି ଆକ୍ଚୁଆଲି ନେଇ, ତାଙ୍କର ସେ ମ୍ୟାନେଜର ସାଙ୍ଗେ ଟିକେ ଆମର ଟିକେ ଏଇଟା ହିଁ ନେଇ ପାରୁଛେ, କଣ୍ଟାକ୍ଟ ନେଇ ପାରୁଛେ। ମୁଇଁ ଫ୍ରି ରହିଲା ବେଲେ ସେମାନେ ଫ୍ରି ନାଇଁ ରହିବାର୍, ସେମାନେ ଫ୍ରି ରହିଲା ବେଲେ ମୁଇଁ, ତ ଏନ୍ତା ମିସଅଣ୍ଡରଷ୍ଟାଣ୍ଡିଂ ହେଇକରି ବହୁତ ଦିନ ଗ୍ୟାପ୍ ହେଲା। ସେମାନଙ୍କର ସାଙ୍ଗେ କଣ୍ଟାକ୍ଟରେ ଅଛେ, କଥା ହେସି ମଝି ମଝିରେ, ଆସବ ବଲସନ୍। ତ ଆସବ ବଲସନ୍, ଆକ୍ଚୁଆଲି ମୁଇଁ ନି ଯାଇ ପାରବାର୍। ତ ଯିବି, ଯିବି, ଯେବେ ବି ଦେଖେଇବି ଆପଣମାନକେ ସିଓର ଦେଖେଇବି, ପ୍ରମିସ କରୁଛେ। ତ ଠିକ୍ ଅଛେ, ଆଜି ଲାଗି ଏତ୍କି। ଭିଡିଓ କେ ଲାଷ୍ଟ କରୁଛେ। ଭିଡିଓ ଯେ ଯଦି ନୂଆ ଦେଖୁଛନ୍, ଲାଇକ୍ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। Thank you.